Welcome back to my YouTube channel. ତ ଆଜିର ଭିଡ଼ିଓଟା ଷ୍ଟାର୍ଟ କରିଦେମା। ତ ଚାଲୁନ୍, ମୁଇଁ ଆଜି ଆପଣମାନକେ, ତ ଆପଣମାନେ ଦେଖିକିରି ଜାଣିପାରୁଥିବେ, ମୁଇଁ ସମ୍ବଲପୁରୀ ହିଁ ପିନ୍ଧିଛେଁ। ତ ଆଜି ସମ୍ବଲପୁରୀ ହିଁ ବ୍ଲଗ୍ଟା ବନାମି। ତ ସମ୍ବଲପୁରୀ, ଆକ୍ଚୁଆଲି ଆପଣମାନଙ୍କର ନିକେ ସମ୍ବଲପୁରୀ ଡ୍ରେସ୍ର ବହୁତ ସାରା ମୁଇଁ ଭିଡ଼ିଓଟା ସେୟାର କରିଛେଁ ଆଉ ଶାଢ଼ୀର ବି ସେୟାର କରିଛେଁ, ତ ଆପଣମାନେ ଦେଖିଥିବେ। ତ ଆଜି ବି ନୂଆ ଡିଜାଇନର ସମ୍ବଲପୁରୀ ଡ୍ରେସ୍ ମୁଇଁ ଆପଣମାନଙ୍କର ନିକେ ସେୟାର କରମି। ତ ବହୁତ ବହୁତ ସୁନ୍ଦର ସୁନ୍ଦର ସମ୍ବଲପୁରୀ ମୋର୍ ପାଖେ ଅଛେ, ତ ମୁଇଁ ଆପଣମାନଙ୍କର ସେୟାର କରମି। ଆଉ ଯେତ୍କି ଆକ୍ଚୁଆଲି ବହୁତ ସାରା ଦେଖଲେ ବହୁତ ଲମ୍ବା ହେଇଯିବା ଭିଡ଼ିଓ, ତ ଆପଣମାନେ ସେତ୍କି ଟାଇମ୍ ମତେ ଦେଇ ନି ପାରନ୍ ଦେଖବାର୍ ଲାଗି, ସେଥିର୍ ଲାଗି ମୁଇଁ ବହୁତ କମ୍ କମ୍ ଦେଖଉଛେଁ। ତ ଚାଲୁନ୍, କେନ୍ତା ହେଇଛେ ମୋର୍ ସମ୍ବଲପୁରୀ ଡ୍ରେସ୍ ମୁଇଁ ଆପଣମାନକେ ଦେଖଉଛେଁ, ଆପଣମାନେ ଦେଖିବେ, ଭଲ୍ ଲାଗଲେ କମେଣ୍ଟ ବି କରବେ ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ ବି ଟିକେ କରିଦେବେ, ଓକେ? ତ ଏବେ ମୋର୍ ପାଖେ ତ ବହୁତ ସାରା ସମ୍ବଲପୁରୀ ଅଛେ, ଦେଖୁନ୍, ଏତେ ସମ୍ବଲପୁରୀ ମୋର୍ ପାଖେ ଅଛେ। ତ ମୁଇଁ ଆଜି ଆପଣମାନଙ୍କର ନିକେ ସବୁ ସେୟାର କରମି ଆଉ ସବୁ ଦେଖାମି, କେନ୍ କେନ୍ ଡିଜାଇନ୍ ମୋର୍ ପାଖେ ଅଛେ ଆଉ କେନ୍ତା କେନ୍ତା ଡିଜାଇନ୍ ଅଛେ ଆଉ ଭଲ୍ ଲାଗୁଛେ କି ନାଇଁ ଆପଣମାନକେ, ଆପଣମାନେ ମତେ କହେବେ। ତ ଚାଲୁନ୍ ଦେଖମା ଆଜିର ସମ୍ବଲପୁରୀ ଡ୍ରେସ୍ଟା କେନ୍ତା ହେଇଛି। ତ ଦେଖୁନ୍ କେନ୍ତା ଲାଗୁଛେ ସମ୍ବଲପୁରୀ ଡ୍ରେସ୍ ମୁଇଁ ପିନ୍ଧିଛେଁ, ଭଲ୍ ଲାଗୁଛେ ନା? କଲର୍ ବି ବହୁତ ସୁନ୍ଦର ଲାଗୁଛେ। ତ ଚାଲୁନ୍, ତ ଏଇଟା ଦେଖୁନ୍ ସମ୍ବଲପୁରୀ ଡ୍ରେସ୍। ଶ୍ରୀ, କାଣା କରୁଛୁ ତୁଇ? ତ ଦେଖୁନ୍, ଏଇଟା ଅଛି ସମ୍ବଲପୁରୀ ନାଇରା ପ୍ୟାଟର୍ନର ଡ୍ରେସ୍। ତ ବହୁତ ଭଲ୍ ଲାଗୁଛେ, ଗଲା ଡିଜାଇନ୍ ବି ଆପଣମାନେ ଦେଖିପାରୁଥିବେ, ପାଖକୁ ବି ଦେଖି ଦଉଛେ। ଦେଖୁନ୍, ରେଡ୍ କଲର୍ରେ ଅଛି ଆଉ ଡିଜାଇନ୍ ଦେଖୁନ୍, ତାପରେ ସାଇଡ୍ ସାଇଡ୍ରେ ବି ଏଇଟା ଡିଜାଇନ୍ ଅଛେ ଆଉ ହ୍ୟାଣ୍ଡ ଡିଜାଇନ୍ ବି ବହୁତ ଭଲ୍ ଲାଗୁଛେ। ତାପରେ ଏଇଟା କଟ୍ ବି ଅଛେ, ଦେଖୁନ୍ ସାଇଡ୍ରେ ଏ ଡୋରି ଲାଗିଛେ, ବହୁତ ଭଲ୍ ଲାଗୁଛେ, ବହୁତ ସୁନ୍ଦର ସୁନ୍ଦର ଡିଜାଇନ୍। ଆପଣମାନେ ଯଦି କିଣବାର୍ ଲାଗି ଚାହୁଁଛନ୍ ତାହେଲେ ମତେ କମେଣ୍ଟ କରବେ, ବହୁତ ଭଲ୍ ଲାଗୁଛେ। ତାପରେ ଏଇଟା ଅଛେ ପଛାଡ଼େ ଏମ୍ବ୍ରଏଡୋରୀ ଟାଇପ୍ର, ଆକ୍ଚୁଆଲି ବଡି ସାରା ହିଁ ଅଛେ, ଏମ୍ବ୍ରଏଡୋରୀ ନାଇଁ ସେ, ଆକ୍ଚୁଆଲି ତ ବୁଣା ହେଇଛେ। ଆଉ ସମ୍ବଲପୁରୀ ଆପଣମାନେ ଥରେ ପିନ୍ଧବେ ତାହେଲେ ଆପଣମାନକେ ବହୁତ ଇଚ୍ଛା ଲାଗ୍ବା ପିନ୍ଧବାର୍ ଲାଗି, ବହୁତ ଭଲ୍ ଲାଗ୍ସି। କପଡ଼ା ନା ବହୁତ ସଫ୍ଟ ରହୁଛେ, ଦେଖୁନ୍ ବହୁତ ପୁରା ସଫ୍ଟ ଅଛେ କପଡ଼ା। ଆଉ ପୁରା ବଡି ସାରା ବି ଏନ୍ତା ପଡ଼ିଛେ। ତାପରେ ଏଇଟା ଦେଖୁନ୍ ତଲେ ବି ଏନ୍ତା ପଡ଼ିଛେ, ତଲେ ବି ବର୍ଡର ଟିକେ ଅଛେ। ତାପରେ ଏଇଟା ଦେଖୁନ୍ ପଛ୍ ଆଡ଼େ କୁଞ୍ଚ କୁଞ୍ଚ ବି ଅଛେ, ଏଇଟା ଦେଖୁନ୍ ପଛ୍ ଆଡ଼େ ବି କୁଞ୍ଚ ଅଛେ ଆଉ ଆଗାଡ଼େ ବି ଅଛେ। ବହୁତ ଭଲ୍ ଲାଗୁଛେ। ତାପରେ ଦେଖମା, ଆକ୍ଚୁଆଲି ଏଇଟା ଅଛେ ବ୍ଲୁ କଲର୍ରେ ଆଉ ଇନର୍ ସାଇଜ୍ ଅଛେ 38 ଅଛେ। ତାପରେ ଦେଖମା ପର୍ପଲ୍ କଲର୍, ଦେଖୁନ୍ ପର୍ପଲ୍ କଲର୍ରେ ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ମତେ ତ ଏଇ ଡ୍ରେସ୍ଟା ବହୁତ ବହୁତ ପସନ୍ଦ ଲାଗ୍ସି। ଦେଖୁନ୍, କଲର୍ ବି ବହୁତ ସୁନ୍ଦର ହେଇଛେ ଆଉ ତାର ପ୍ରିଣ୍ଟ ବି ବହୁତ ଭଲ୍ ଲାଗୁଛେ। ଆଉ ଏଟା ହ୍ୟାଣ୍ଡ ଅଛେ, ହ୍ୟାଣ୍ଡ ଡିଜାଇନ୍ ବି ଅଛେ। ଦେଖୁନ୍, ହ୍ୟାଣ୍ଡରେ ଏନ୍ତା ଡିଜାଇନ୍ ଅଛେ। ତାପରେ ଦେଖୁନ୍, ଏଟା ଫେର୍ ଇ ସାଇଡ୍ରେ ଏନ୍ତା କଟ୍ ହେଇକିନା ଫେର୍ ଡୋରି ଲାଗିଛେ, ଇନ ବି କଟ୍ ଅଛେ। ଆଉ ଫେର୍ ଦେଖୁନ୍, ଭିତର ଆଡ଼େ ବି ଅସ୍ତର ବି ବହୁତ ଭଲ୍ ଅସ୍ତର ବି ଲଗା ହେଇଛେ, ବହୁତ ଭଲ୍ ଲାଗୁଛେ। ଆଉ କପଡ଼ାରେ ବି ବହୁତ ସାଇନିଂ ଆସୁଛେ କପଡ଼ା ବି। ଆପଣମାନେ ଏନ୍ତା ଦେଖିଲେ ଜାଣି ନି ପାରବାର୍ ହେଲେ ସାମ୍ନା ସାମ୍ନି ଦେଖିଲେ ପୁରା ସାଇନିଂ ହଉଛେ କପଡ଼ା ଆଉ ବହୁତ ଭଲ୍ ଲାଗୁଛେ। ଡିଜାଇନ୍ ବି ବହୁତ ସୁନ୍ଦର ହେଇଛେ, ଫେର୍ ଗଲା ବି ଡିଜାଇନ୍ ଅଛେ ଦେଖୁନ୍। ଆଉ ଏଇଟା ବି ହେନ୍ତା କୁଞ୍ଚ କୁଞ୍ଚ ପଡ଼ିଛେ, ଆଉ ଏଇଟା ପଛାଡ଼େ ଫେର୍ ଏନ୍ତା ଅଛେ, ଫେର୍ ଏଇଟା ହେନ୍ତା ତଲେ ବର୍ଡର ପଡ଼ିଛେ ପଛାଡ଼େ ଆଉ ଆଗାଡ଼େ। ବହୁତ ଭଲ୍ ଲାଗୁଛେ, ଡିଜାଇନ୍ ବି ବହୁତ ଭଲ୍ ଲାଗୁଛେ, କଲର୍ ବି ବହୁତ ଭଲ୍ ଲାଗୁଛେ। ଆଉ ଫେର୍ ଏବେ ତ ହେନ୍ତା ବି ନାଇରା ପ୍ୟାଟର୍ନ ବହୁତ ଚାଲୁଛେ। ମୁଇଁ ପିନ୍ଧିକି ବି ଆପଣମାନକେ ଦେଖେଇଦେମି, ଆପଣମାନେ ଦେଖିନେବେ। ଆଉ ଇନର୍ ସାଇଜ୍ ଏଇଟା 40 ସାଇଜ୍ର ଏ। ବହୁତ ଭଲ୍ ଲାଗୁଛେ, ଆପଣମାନକେ ଦରକାର ଅଛେ ବୋଲେ କମେଣ୍ଟ କରିବେ ମତେ। ତାପରେ ଦେଖମା ଆଉ ଗୁଟେ, ଏଇଟା ସେ ଆଗ ଦେଖାନି ସେଟା ବ୍ଲୁ, ନେଭି ବ୍ଲୁ ବୋଧେ, ଆଉ ଏଇଟା ଟିକେ କଲର୍ ଅଲଗା ଆସୁଛେ ଦେଖୁନ୍। ଆଉ ଇନର୍ ସାଇଜ୍ ଅଛେ ଏଇଟା ବି 38 ସାଇଜ୍ରେ, 38। ଆଉ ଦେଖୁନ୍, ଏଟା ହ୍ୟାଣ୍ଡରେ ଏନ୍ତା ଅଛେ, ସପ୍ଟା ଟିକେ ପଡ଼ିଛେ। ତାପରେ ଇନ ବି ଗଲା ଡିଜାଇନ୍ ଅଛେ ଦେଖୁନ୍, ଏଇଟା ବଟନ୍ ବଟନ୍ ଟାଇପ୍ର ଅଛେ, ଆଉ ସପ୍ଟା ବି ପଡ଼ିଛେ, ବହୁତ ଭଲ୍ ଲାଗୁଛେ। ହ୍ୟାଣ୍ଡ ଡିଜାଇନ୍, ଗଲା ବି ଡିଜାଇନ୍ ବହୁତ ସୁନ୍ଦର ଲାଗୁଛେ। ତାପରେ ଦେଖୁନ୍, ଏଟା କଟ୍ ବି ଅଛେ, ଇନ ବି କଟ୍ ଅଛେ, ଆଉ ଇନ ବି ଡୋରି ଲାଗିଛେ। ତାପରେ ଇନ ବି ହେନ୍ତା ପଛଆଡ଼େ କୁଚ୍ ପଡ଼ିଛେ, ଆଉ ଆଗାଡ଼େ ବି ହେନ୍ତା କୁଚ୍ ପଡ଼ିଛେ। ନାଇରା ପ୍ୟାଟର୍ନ ତ ସେଥିର୍ ଲାଗି, ଆଉ ଏଟା ତଲେ ବି ଏନ୍ତା ଦିଆ ହେଇଛେ। ଆକ୍ଚୁଆଲି ଇନ କଲର୍ ଟିକେ ଅଲଗା ଆସୁଛେ, ଏନ୍ତା ଦେଖିଲେ ବହୁତ ଭଲ୍ ଲାଗୁଛେ କଲର୍। ଏଟା ବି ତଲେ ଏନ୍ତା ସପ୍ଟା ପଡ଼ିଛେ। ଦେଖୁନ୍। ଏଟା ବି ପିନ୍ଧିକରି ମୁଇଁ ଆପଣମାନକେ ଦେଖେଇଦେମି, ଏନ୍ତା ଦେଖିଲେ ଆପଣମାନେ ଜାଣି ବି ନି ପାରନ୍। ବହୁତ ଭଲ୍ ଲାଗୁଛେ ନା? କଲର୍ରେ। ୱାଓ, ଏଟା ତ ବହୁତ ସୁନ୍ଦର ହେଇଛେ, ଦେଖୁନ୍। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଇନ ବି ଡିଜାଇନ୍ ବି ବହୁତ ଭଲ୍ ଅଛେ, ଫିର୍ ଗଲା ଡିଜାଇନ୍ ବି ବହୁତ ଭଲ୍ ଲାଗୁଛେ। ହ୍ୟାଣ୍ଡରେ ବି ଏନ୍ତା ଡିଜାଇନ୍ ପଡ଼ିଛେ, ରେଡ୍ ଆଉ ହ୍ୱାଇଟ୍। ବହୁତ ରେଡ୍ ହ୍ୱାଇଟ୍ ଆକ୍ଚୁଆଲି କମ୍ବିନେସନ୍ ବହୁତ ସୁନ୍ଦର ଲାଗୁଛେ, ଦେଖୁନ୍। ତାପରେ ଏଇଟା ଅଛି ବି ଏନ୍ତା, ଇ ସାଇଡ଼୍ରେ ବି ଏନ୍ତା ଅଛି, ସପ୍ଟାରେ ପଡ଼ିଛେ, ସପ୍ଟା ନାଇଁ ସେ, ଏଇଟା କୋଠରୀ କୋଠରୀ ଅଛେ, କାଣା କହେସନ୍ ଯେ ମତେ ବି ଏତେ ଜଣା ନାଇଁନ। ଫିର୍ ତଲେ ଏନ୍ତା ବର୍ଡର ପଡ଼ିଛେ, ପଛ୍ ଆଡ଼େ ଆଉ ଆଗାଡ଼େ। ଆଉ ଏଇଟା ବି ହେନ୍ତା କୁଚ୍ କୁଚ୍ରେ ଅଛେ, ଦେଖୁନ୍। ଆଉ ଇନର୍ ସାଇଜ୍ ଅଛେ 38, 38 ସାଇଜ୍ରେ। ପଛ୍ ଆଡ଼େ ବି ଏନ୍ତା ବଡି ସାରା ପୁରା ଏନ୍ତା ପଡ଼ିଛେ, ଦେଖୁନ୍, ବହୁତ ଭଲ୍ ଲାଗୁଛେ। ଆଉ ଇନ ବି ହେନ୍ତା ଅସ୍ତର ଅଛେ, ବହୁତ ସୁନ୍ଦର। ଆକ୍ଚୁଆଲି ଅସ୍ତର ବି ବହୁତ ମୋଟା ଅସ୍ତର ଅଛେ ଆଉ ବହୁତ ଭଲ୍ ଲାଗୁଛେ କପଡ଼ା, ଦେଖୁନ୍। ଭଲ୍ ଲାଗୁଛେ, ଆପଣମାନେ କିଣବାର୍ ଲାଗି ଚାହୁଁଛନ୍ ତାହେଲେ କିଣୁନ୍। ଦେଖୁନ୍, ଡିଜାଇନ୍ ବହୁତ ସୁନ୍ଦର ସୁନ୍ଦର ଲାଗୁଛେ। ତାପରେ ଦେଖମା, ଏଇଟା ଟିକେ ଆକ୍ଚୁଆଲି ଗଲା ଟିକେ ଡିଜାଇନ୍ ସିମ୍ପଲ୍ ଅଛେ, ସପ୍ଟା ହେଇ ପଡ଼ିଛେ। ତାପରେ ହ୍ୟାଣ୍ଡ ଡିଜାଇନ୍ ବି ବେଶୀ ଡିଜାଇନ୍ ନାଇଁନ, ସିମ୍ପଲ୍ ଅଛେ। ଆଉ ଡୋରି, ଇନ ବି ଡୋରି ଅଛେ, ଦେଖୁନ୍। ଆକ୍ଚୁଆଲି ଏଟା କଟ୍ ନାଇଁ ସେ, ଗାଉନ୍ ଟାଇପ୍ର ଅଛେ। ଇନ ଏନ୍ତା ଡୋରି ଡିଜାଇନ୍ ଅଛେ, ଦେଖୁନ୍, ଏନ୍ତା ଦେଖେଇ ଦଉଛେ, ଆପଣ ଜାଣି ବି ପାରନ୍। ତାପରେ ଏଟା ତଲେ ବି ଏନ୍ତା ବର୍ଡର ପଡ଼ିଛେ। ପଛ୍ ଆଡ଼େ ବି ଏନ୍ତା ଅଛେ। ଇନର୍ ସାଇଜ୍ ଅଛେ 38 ସାଇଜ୍, 38 ସାଇଜ୍ରେ ଅଛେ ଏଇଟା। ବହୁତ ଭଲ୍ ଲାଗୁଛେ। ଆଉ ପୁରା ବଡି ସାରା ବି ଏନ୍ତା ଅଛେ। ଆକ୍ଚୁଆଲି ଏଟା କଟ୍ ନାଇଁନ, ଏଟା ପୁରା ଗୁଲେଇ ଟାଇପ୍, ଗୁଲେଇ ଅଛେ, ଗାଉନ୍ ଟାଇପ୍ର ଅଛେ। ତ ବହୁତ ଭଲ୍ ଲାଗୁଛେ, କଲର୍ ବି ବହୁତ ସୁନ୍ଦର ଲାଗୁଛେ, ପ୍ରିଣ୍ଟ ବି ଦେଖୁନ୍ ବହୁତ ବହୁତ ଭଲ୍ ଲାଗୁଛେ। ବହୁତ ସୁନ୍ଦର ହେଇଛେ। ତ ଯେତ୍କି ଥିଲା ମୋର୍ ପାଖେ ସବୁ ଆପଣମାନକେ ଦେଖେଇଛେଁ। ନେକ୍ସଟ ଭିଡ଼ିଓରେ ଆହୁରି ଦେଖାମା। ତ ଆପଣମାନେ ଭଲ୍ ଲାଗଲା ତାହେଲେ ଆପଣମାନେ ମତେ କମେଣ୍ଟ କରବେ, ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦେବେ। ଯଦି ଆପଣମାନେ ସପୋର୍ଟ ନାଇଁ କରବେ ତାହେଲେ କେନ୍ତା କି ନା ହେବା? ସୋ ଆପଣମାନେ ଦେଖବେ ଆଉ ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରବେ ଆଉ କମେଣ୍ଟ ବି କରବେ ଆଉ ଲାଇକ୍ ଟିକେ ବି କରବେ, ଓକେ? ତ ଯେତ୍କି ଥିଲା ମୁଇଁ ଆପଣମାନକେ ସବୁ ଦେଖାନି, ଆଉ ଆଗକେ ଆଉ ଅଲଗା ଡିଜାଇନ୍ ବି ଦେଖାମି, ବହୁତ ଭଲ୍ ଭଲ୍ ଡିଜାଇନ୍ ଅଛି। ଆଉ ଯଦି ବି ଆପଣମାନକେ ଦରକାର ଅଛି, ତାହେଲେ ଆପଣମାନେ ଯଦି କିଣବାର୍ ଲାଗି ଚାହୁଁଛନ୍, ତାହେଲେ ଅନଲାଇନ୍ କରବାର୍ ଲାଗି ବି ଚାହୁଁଛନ୍ ଆଉ କିଣବାର୍ ଲାଗି ଚାହୁଁଛନ୍, ଦୁକାନ ବି ଅଛି, ଆଉ ସେମାନେ ଅନଲାଇନ୍ ବି କରସନ୍। ତ ଦ ନୀଲିମା ଷ୍ଟୋର୍ ଅନଲାଇନ୍ ତାଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ଅଛି, ସେନୁ ଯଦି ଆପଣମାନେ କିଣବାର୍ ଲାଗି ଚାହୁଁଛନ୍, ତାହେଲେ ସେନୁ ଅନଲାଇନ୍ କରିନେବେ। ଆଉ ଯଦି କିଣବାର୍ ଲାଗି ଚାହୁଁଛନ୍, ତାହେଲେ ପବିତ୍ର ଶାଢ଼ୀ ସେଣ୍ଟର, ପବିତ୍ର ସମ୍ବଲପୁରୀ ଶାଢ଼ୀ ସେଣ୍ଟର ଅଛି ଭାଲୁମୁଣ୍ଡାରେ, ତାଙ୍କର ଦୁକାନ ଅଛି, ତ ସେନୁ ବି କିଣି ପାରବେ। ତ ଏନ୍ତା ସବୁ କିଛି ମୁଇଁ ଯେତେ ଡ୍ରେସ୍ ଆକ୍ଚୁଆଲି ଆଣିଛେଁ, ତାଙ୍କର ଦୁକାନରୁ ହିଁ ଆଣିଛେଁ। ଆଉ ବହୁତ ସୁନ୍ଦର ସୁନ୍ଦର ସେନ ଅଛେ, ଯଦି ଡ୍ରେସ୍ ପିସ୍ ମାନେ, ଯଦି ଡ୍ରେସ୍ ମାନେ, ଗାଉନ୍ ମାନେ, ବ୍ଲାଉଜ୍ ପିସ୍, ଶାଢ଼ୀ, ସମ୍ବଲପୁରୀ ସବୁ କିଛି ମିଲସି ସେନ। ତ ଏତ୍କି ଥିଲା ମୋର୍ ପାଖେ, ମୁଇଁ ଯେତ୍କି ଦେଖାନି। ତ ଆହୁରି ବି ଅଛେ, ହେଲେ ବହୁତ ଲମ୍ବା ହେଇଯିବା ଭିଡ଼ିଓ, ସେଥିର୍ଲାଗି ମୁଇଁ ଏତ୍କି ହିଁ ଦେଖେଇଦେନି ଆଜି ଆପଣମାନକେ। ଆଉ ଆପଣମାନେ ବି ଏତେ ଟାଇମ୍ ବି ଦେଇ ନି ପାରନ୍ ଆଉ ଏତ୍କି ଦେଖି ବି ନି ପାରନ୍, ତ ବୋର୍ ହେଇଯିବେ ଦେଖି ଦେଖୁ, ସେଥିର୍ଲାଗି। ଆଉ ବେଶୀ ମୁଇଁ ବକ୍ ବକ୍ କରି ନି ପାରେ, ତ ସେଥିର୍ଲାଗି। ତ ଚାଲୁନ୍, ଏବେ ମୁଇଁ ମୋର୍ ଭିଡ଼ିଓଟା ଷ୍ଟପ୍ କରୁଛେଁ, ଆଉ ଆଗକେ ଆହୁରି ଭିଡ଼ିଓଟା ଆଉ ଦେଖାମି। ଆଉ ଭଲ୍ ଲାଗଲା ତାହେଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ମୋର୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରବେ ଆଉ ଲାଇକ୍ କରବେ। ଯଦି ଆପଣମାନକେ ଦରକାର ଅଛେ, ତାହେଲେ ମୁଇଁ ଡିସ୍କ୍ରିପ୍ସନ୍ରେ ଦେଇଦେମି ଲିଙ୍କ୍, ସେନୁ ଆପଣମାନେ ଦେଖିନେବେ, ଚେକ୍ କରବେ ଆଉ ସେନୁ ଆପଣମାନେ ଅନଲାଇନ୍ କରିନେବେ। Okay, bye.